ଯଦି କିଏ ତମକୁ ଧୋକା ଦେଲା, ଯଦି ତମକୁ କିଏ କମଜୋର ଭାବଲା, କି ଯଦି ତମକୁ କିଏ ଖରାପ କଥା କହଲା, ସେ ଟାଇମରେ ତାହାକେ କିଛି ନି କହ। ସେ ଟାଇମରେ ଖାଲି ନିଜକେ ନିଜ୍ ଖାଲି ଗୁଟେ କଥା କହ, ଫରକ ନି ପଡ଼େ। ମତେ ଫରକ ନି ପଡ଼େ କି ତୁଇ କାଣା କହୁଛୁ, ମତେ ଫରକ ନି ପଡ଼େ କି ଦୁନିଆ କାଣା କରୁଛେ। ମୁଇଁ ଗୁଟେ ମହାନ ଲୋକ୍ ଏ, ମହାନ ଲୋକ୍ ଥିମି, ମହାନ ଲୋକ୍ ସବୁବେଲେ ରହେମି। କେଁ କରି ଇ କଥାଟା ମୁଇଁ ଜାନିଛେଁ। ଜୀବନରେ ମୁଇଁ ସେ କାମ କରି କରି ଦେଖାମି, ଯେନ୍ କାମ କି ଲୋକକେ ଭରସା ନି ଥାଏ। ଭଲେ ଇ ଦୁନିଆ ମତେ ବିଶ୍ୱାସ କରତ୍ କି ନି କରତ୍, ମତେ ଘଣ୍ଟା ଫରକ ନି ପଡ଼େ, ଲେକିନ୍ ମତେ ନିଜକେ ନିଜ୍ ବହୁତ ଭରସା ଅଛେ ଯେ ମୁଇଁ ସେ କାମକେ କରି କରି ଦେଖାମି। ଆଉ ସେ କାମକେ ଲୋକମାନେ ସବୁବେଲେ ଆଁଖ୍ ଚିରି ଚିରି ଦେଖୁଥିବେ। ଲେକିନ୍ ଲୋକ୍ ଦୁନିଆ ଡରରେ ନିଜର ଫେସଲା ବଦଲେଇ ଦେସନ୍। ଲେକିନ୍ ମୁଇଁ ସେ ଲୋକ୍ ନୁହେଁସେ। ମୁଇଁ ମୋର୍ ଫେସଲାରେ ମୁଇଁ ଦୁନିଆ ବଦଲାବାର ଦମ ରଖସି। ଜିନ୍ଦଗିରେ ବହୁତ ଲୋକ୍ ହେବେ ତୋର୍ ଗୋଡ଼ ଘିଚବା ଲାଗି, ଲେକିନ୍ ତୋର୍ ସଂକଳ୍ପ ତୋର୍ ଗୁଟେ କାଫି ହେ। ଜବ ତକ୍ ମୁଇଁ ସକ୍ସେସ୍ ନି ହେଇଯିମି, ତବ ତକ୍ ସେ କାମକେ କରୁଥିମି। ଦେଖ ଭାଇ, ଦୁନିଆ ସବୁବେଲେ ତୋତେ କନ୍ଦାବା, ସବୁବେଲେ ଟେନସନ୍ ଦେବା, ସବୁବେଲେ ନୂଆ ରୂପ ଦେଖବା। ଲେକିନ୍ ଯେନ୍ ଦିନ ତୁଇ ସକ୍ସେସ୍ ହେଇଯିବୁ ନି, କୁକୁର ଭଲିଆ ତୋର୍ ପଛାଡ଼େ ପଛାଡ଼େ ଆସବେ। ଲେକିନ୍ ବହୁତ ଲୋକ୍ ହେବେ ତୋର୍ ଲକ୍ଷ୍ୟକେ ଭଟକାବା ଲାଗି, ଲେକିନ୍ ତୋର୍ ଫୋକସ୍ ସବୁବେଲେ ତୋର୍ ଲକ୍ଷ୍ୟ ଉପରେ ଥିବାର କଥା। ଯେନ୍ତା କି DSLR camera ଥିସି, ଯେନ୍ତା କି ମହାଭାରତରେ ଅର୍ଜୁନର ଫୋକସ୍ ସେ ଚଢ଼େଇର ଆଁଖ୍ ଉପରେ ଥିସି, ଠିକ୍ ସେନ୍ତା ତୋର୍ ଫୋକସ୍ ବି ତୋର୍ ଲକ୍ଷ୍ୟ ଉପରେ ଥିବାର କଥା। ଯଦି ତୋର୍ ସପନା IAS ବନବାର ଅଛେ, ଯଦି ତୋର୍ ସପନା IPS ବନବାର ଅଛେ, ଯଦି ତୋର୍ ସପନା ବିଜନେସମ୍ୟାନ ହେବାର ଅଛେ, ତ ଖାଲି ତୋର୍ ଫୋକସ୍ ତୋର୍ ଲକ୍ଷ୍ୟ ଉପରେ ଥିବାର କଥା। ଯଦି ତୋର୍ ଫୋକସ୍ ଇଆଡ଼େ ସିଆଡ଼େ ହେଲା, ତ ଖେଲ୍ ଖତମ। ସେତେବେଲେ ତୋର୍ ରାସ୍ତା ଅଲଗା ହେଇଯିବା। ତାପରେ ଯେନ୍ ସପନ ଦେଖୁଛୁ ନି, ସବୁ ଶୁଖୁଆ ପଡ଼ାରେ ପଲେଇ ଯିବା। ସେଥିର୍ଲାଗି ତୁଇ ଦୁସରା ଲୋକର କଥାକେ ନି ଶୁନ୍ ଆଉ ଆଗକେ ବଢ଼। ସେମାନେ ତ ନିଜେ ଆଗକେ ନି ବଢ଼ତ୍ କି ଦୁସରା ଲୋକକେ ଆଗକେ ନି ବଢ଼ି ଦିଅନ୍। ସେଥିର୍ଲାଗି ତୋର୍ ଫେସଲାକେ ତୁଇ ନି ବଦଲା। ଯେନ୍ଟା ମନ୍ ଲାଗୁଛେ ସେଟା କର୍, କିନ୍ତୁ ଏନ୍ତା କାମ ନି କର୍ କି ତୋର୍ ମା ବୁଆର ଦିନେ ନାମ ଖରାପ ହେଇଯିବା। ଯେନ୍ ମାନେ ଇହାଚିନି କହୁଛନ୍ ନି, ଇଟା କରି ନି ପାରୁ, ସେଟା କରି ନି ପାରୁ, ତୋର୍ ଦ୍ୱାରା ଭାଜି ଶାଗ ନି ସିଝେ, ସେମାନେ ଦିନେ କହେବେ, ହଁ, ମୁଇଁ ଜାନିଥିନି ସେ ପିଲା କରି ପାରିଥିତା, ହଁ, ମୁଇଁ ଜାନିଥିନି ସେ ଟୁକେଲ୍ କରି ପାରିଥିତା। ସେଥିର୍ଲାଗି ଟୋଟାଲି ସେମାନଙ୍କର କଥା ନି ଶୁନ୍। ସେମାନେ ତ କୁକୁର ଅତ୍, ଭୁକବେ। ହାତୀ ଯିବା ବଜାର ତ ଶଲା କୁକୁର ଭୁକବା ହଜାର। ସେଥିର୍ଲାଗି ସେମାନଙ୍କର କଥା ଟୋଟାଲି ନି ଶୁନ୍। ସେଥିର୍ଲାଗି focus your goal, focus your destination. Jay Hind, Vande Mataram.